ସନ୍ଧ୍ୟା। ମୋର୍ ଚ୍ୟାନେଲ୍ ସନ୍ଧ୍ୟାରାଣୀ ସମ୍ବଲପୁରୀ ଭିଲେଜ୍ ଲାଇଫ୍ ଭ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଚାଲ, ଆଜି ଗୁଟେ ନୂଆ ଭ୍ଲଗ୍‌ଟେ ଆରମ୍ଭ କର୍ମା। ଆଉ ଏଖେନ୍ ମୁଇଁ ଆରମ୍ଭ କରବି ଏଟା। ସକାଲୁ ଉଠି ଉଠା କରି କାମ୍ ବୁତା କରି ସାରିଲିନ, ବ୍ରସ୍ ପତର୍ ଘଷିକରି ଚା ଚୁଆ ମୁଇଁ ପିଇ ସାରିଲିନ। ଆଉ ଚାଲ, ଆଜି କାଣା ନାସ୍ତା ନୁସ୍ତି ଟିକେ ବନାମା। ଆଉ ନିନି ତ କହୁଛେ ପକଡ଼ି ବନାମା କହିକିନା। ଆଉ ଚାଲ, ପକଡ଼ିର ରେସିପି ତ ନି ଦେଖେଁ ଆପଣମାନେ, କାଣା ନି ଜାନି କି ପକଡ଼ି ମୁଇଁ କେନ୍ତା ବନାସନ୍ ଯେ, କେନ୍ତା କାଣା କାଣା କରୁଛେଁ, ସେ ଘରେ ହିଁ ଦେଖାବି। ଆଉ ଚାଲ, ଭୃସଙ୍ଗ ପତର୍ ଟିକେ ତୁଲି ଆନମା ଆଉ। ଗଣେଶ ଜୟ ଗଣେଶ, ଗଣେଶ ଜୟ ଗଣେଶ, ଗଣେଶ ଜୟ ଗଣେଶ, ଗଣେଶ ଜୟ। ମୁଇଁ ଏଥି ଖାଲି ପିଆଜ୍ ଦେବି ଆଉ ଲଙ୍କା ବି ନି ଦିଏଁ। ଆଉ କାଣା କି ଭୁର୍ସୁଙ୍ଗା ପତର୍ ଟିକେ ଦେଇଦେବି, ନନି ଲାଗି ଖାଲି ଇଟା ବନଉଛେଁ। ତମେ ତ ଜାଣା ଲଙ୍କା ଦେବି? ଆନ୍ ଗୁଟେ। ଛାଣିକିନା ମସ୍ତ ଲାଗ୍ବା। ଛାଣିକିରି ଖାଇବୁ ତ? ହଉ, ଠିକ୍ ଅଛି। ନାଇଁ ଗୋ। ହେଇ ଲଙ୍କାଟା ଛାଣିକିନା କାଟ ଆଉ ଦିଅ, ଭଲ୍ ଲାଗ୍ବା। ହଇ, ହଇ, ହଇ। ହଉ, ତୁଇ ଦେଖୁ ତାର, ମୁଇଁ କରି ଯାଉଛେଁ। ଆଉ ନାଇଁ ହେଲେ ତ? ହେବା କେନ୍ତା ନି? ତୁମର ତ ଖାଲି ସେଇଗା। ସେଇଗା ବୋଲେ? ହେଇଗା। ହେଇଗା ବୋଲେ? ହେଇଗା। ଏ ନି, ଯା ତ ପୋକେ ଖେତ୍ ପୂଜା, ଭୋଗା ପୂଜା ବାନ୍ଧୁ ଜାନା। ଏ ଦେଖ ନା, ଏଇଟା ଘର ଦୁଆର ନୁହେଁ ଯାଉଛ ରେ ବେଟା। ହଁ? ଏଇଟା ପୁରା ଘର ଦୁଆର ଏ, ମୁଁ କେନ ଆଉଛି। ମୁଇଁ ଦେଖ ବେସନକେ ନା ଏ ଫ୍ରିଜ୍ ଭିତରେ ହିଁ ରଖ୍ସି। କାଏଁ କି ଆମର୍ ଘରଟା ପୁରା ଚାଣ୍ଟି ଏ, ଚାଣ୍ଟି ଯାହାକେ କହେସନ୍ ଚାଣ୍ଟି ବୋଲିକରି। ଇଟା ଚଲେଇନି। ଛତୁଆ ମାନେ ବି ମୁଇଁ ରଖ୍ସି। ଛତୁଆକେ ବି ରଖ୍ସି, ବେସନକେ ବି, ଆଉ ମସଲା ମୁସଲି, ଗୁଣ୍ଡା ମସଲା ଥିବା ହେଲେ ବି ରଖିଦେସି। ଏ ପକଡ଼ି ହେଲେ କାଏଁ ଛାନିକରି ଖାଏବ ଗା? ଦେଖ, ପୁରା ଫରଚୁନ୍ ତେଲ୍ କିନି ଏନ୍ତା କେତେ ଟଙ୍କା ଦୁଇଟା ଆଣିଥିଲୁ ଯେ, ଦେଖ, 88 ଲେଖା, ମାନେ 190 କି 200 ଟଙ୍କା ଭିତରେ ପଡୁଛେ ତାର୍ ମାନେ। ଏନ୍ତା ଏ ଗୁଟେ 1 ଲିଟରିଆଟା ଆନଲେ ତ ପୁରା 190 ନେଇଯାଉଛନ୍। ମୁଇଁ ଗୁରସ୍ ଗରମ୍ କରିଦେଇଛେଁ ନନି ଲାଗି। ଆରୁ ତେଲ୍ ଟିକେ ବାକି ଦେଇଥିସି। ଇଟା କାଣା କି ଗୁଟେ ପିଠାଟେ ବନେଇଥିଲି ତ ବେଲେ କଢ଼େଇଟା ହେନ୍ତା ହେଇଛେ। ହେଇଥିନ ବନେଇଦେବି କହୁଛେଁ, କେତେ ମାଜବି ଗା, ମାଜବାର୍ ଲୋକର୍ କେନ। ଦେଖ, ହିଟର୍ ବି ନି ଚଲବାର୍ ଆମର୍, କାଣା କି ଭୋଲ୍ଟେଜ୍ ନାଇଁ ତ, ସେଥିର୍ଲାଗି ହିଟର୍ ବି ନି ଚଲୁଛେ। ଇଟା ଇଣ୍ଡକ୍ସନ୍ଟାରେ କାଣା ହଉଛେ ଯେ, କେନ୍ତା କଲେ ଚଲବା ଯେ? ଏଖେନ୍ ଚାଲଲା ଇଟା। ବସେଇ ଦେସି। ଏଇଟା ହଉଛେ ମୋର୍ ଗରମା ଗରମ ପକଡ଼ି। ଆମର୍ କରେଇକେ ନା ବାଉନବେ ନି, କାଏଁଯେ କି ଏଟା ଛଣା କଢ଼େଇଟା, ଛାଣସୁଁ ବୋଲେ କଲିଆ କଲି ହେଇଯାଇଛେ, ଆଉ କାଁ କର୍ମା କୁହ ନା। ମାଜଲେ ବି ଛାଡ଼ବାର୍ ନି ଆଉ। ଛାଡ଼ବା ଯେ ମୁଇଁ ଛଡ଼ାବାର୍ ନି ଆଉ। ଏଇଟା ପକଡ଼ି କେନ୍ତା ବନାସନ୍ ଯେ ବତାବେ ଆପଣମାନେ, ମୁଇଁ କେନ୍ତା ବନାସି, ଏନ୍ତା ଦିଶସି ମୋର୍ ବେଲେ। ଏନ୍ତା ଦିଶସି। ଆ ଦେଖ, ଫେର୍ କି କି କଲାନ ମୋର୍ ହିଟର୍। ଏତେ କାଁ ରାନ୍ଧବ ରେ ବୁଆ ଏନ୍ତା କି? ଏଟା ହେଇଗଲା ଆମର୍ ଆମ୍ବୁଲ୍ ତେନ୍ତଲି ଚଟନି। କିଏ କିଏ ଖାଇସନ୍ ଯେ ବତାବେ, ଆମେ ତ ଖାଇସୁଁ ବା। ତେତେଲ୍‌କେ ଚଟକିକିନା, ଏ ବାବା, ବାବା, କାଏଁଟା ହେଲାନ ରେ? ତୁନ୍ ପଞ୍ଚେଇ ଗଲାନ ଗୋ। ତୁନ୍ ପଞ୍ଚେଇ ଗଲାନ ପୁରା। ୱାଓ। ଯେନ୍ ବାସ୍ନା ହଉଛେ କି ନି, ଏଇ ଭିଡ଼ିଓରେ ତ କିଛି ଜଣା ନି ପଡ଼େ, ଆପଣମାନେ ଦେଖୁଥିବେ ବେଲେ, ହେଲେ ମତେ ଜଣା ପଡୁଛେ କେନ୍ତା, ତାର୍ ମାନେ ବାସ୍ନାଟା ହଉଛେ ଯେ। ଖାଲି ଏଥିରେ ବାକି ରହିଲା ଟିକେ ଧନିଆ ପତର୍ ହେଲେ ଆହୁରି ଟେଷ୍ଟି ଲାଗତା ଯେ କାଁ କରବ, ଧନିଆ ପତର୍ ତ ନି ମିଲେ, ଆଉ କାଁ କର୍ମା। ଦୁଇଟା କେତେ ମର୍ଚି ଅଛେ ଲେଖା ଲାଗୁଛେ, ନି ଗୋ? କେତେଟା ମର୍ଚି ଦେଇଛ? ଆଉ ପରେ ଦେଖ, ମୋର୍ ଇଟା ପକଡ଼ି ପୁଡ଼ିଗଲା ଗା ପୁରା, ମୁଇଁ ଆଉ ଜାଣି ନି ପାରଲି, କାଁ କରବ ଆଉ। ମର୍ଚି ଦେଇ ଦେଇଛେଁ ଚାରିଟା, ତିନିଟା କେତେ। ଦେଖ, କାଟଲି କି ନି ଯେ କେଜାନେ, ଫୁଟବା ନହେଲେ ଏଟା। ଚାଲିଛେ, ପ୍ରୋସେସ୍ ଚାଲିଛେ, ପକଡ଼ି ଖାଇବାର ପ୍ରୋସେସ୍। ଏ ବାବୁ ଶୋଇକିରି ଉଠଲା, ଇଏ କେନ୍ତା ଢାପି ହେଇଯାଇଛେ ରେ? ହେଁ? କେନ୍ତି ଗଲା ଗା ବାବୁ? ବାବୁ କେନ୍ତି ଗଲା ଗା? ଏଇଟା ତ, ଏଇଟା ତ। ଓ ବେଟା, ଢାଙ୍କି ହେଇଯାଇଥିଲ ବେଟା। ହେଁ? ହଁ। ହେଲୁନ ବାବୁ ଆଉ ଗାଧିକେ, ମାନେ ମୁଇଁ ତ ଗାଧିଛେନ, ବାବୁକେ ଏଖେନ୍ ଟିକେ ଗଧେଇ ଦେବି, ଇଟା ଉଠି ପଡ଼ଲା ତ। ଆଉ ଆଜ୍ ଖୁବ୍ ଲେଟ୍ ଯାକର୍ ଶୁଇଲା, 12 ବଜେ ଯାକର୍ ଶୁଇଲା, ଏଇଟା ଉଠଲା ବେଲେ ଗଧେଇ ଦେସି ଜଲ୍ଦି ଜଲ୍ଦି କହୁଛେ। ଏଟା ମୁଇଁ ସାବୁନ୍ ଖୁଜୁଥିଲି, ନିନି ସାବୁନ୍ ମଖଲା କେନ୍ ଆଡ଼େ ଦେଇଥିଲା ତ, ବୋଇଲେ ଏଟା ଏଇ ବାଥରୁମ୍ ଆଡ଼େ ଖୁଜିକେ ଯାଇଥିଲି। ଆଉ ଏଟା କାନ୍ଦୁଛେ ବାବୁ, ଏଟା ବସେଇଦେଲି ବୋଇଲେ ପଡ଼ି ଯାଇଥିଲାନ। ମୁଇଁ କାଏଁ କି ତାକେ ନଙ୍ଗୁ କରିଥିଲି ବୋଇଲେ ମୁଇଁ ଟିକେ ଛେଙ୍କି ଦଉଥିଲି, ତାକେ ଗଧଉଥିଲି ବୋଇଲେ। ଆଉ ଚାଲ ବାବୁକେ ଗଧେଇ ଦଉଁ, ତାର୍ ପରେ ଖୁଏଇ ଖୁଆକରି ରେଷ୍ଟ ନେମା ଫେର୍। ଆଉ ଏଖେନ୍ ତ ସେ ଆଉ ଶୁଏନି କି ସେ ଶୁଏନି କି ମତେ ବି ଶୁଇକେ ଦିଏନି। ଖାଲି ବୁଲୁଥିମୁ ରାସ୍ତାରେ, ନହେଲେ ଖେଲବି, ମତେ ଦେଖୁଥ କହେସି। ଆଉ ଯେନ୍ ଇ ବର୍ଷା ମାସେ ତ ଗାଁ ମାନକେ ଯେନ୍ ସେ ଗୋଡ଼େନ୍ ପୋକ୍ ବାହାରସନ୍ ନା, ଆଉ ଛୁଆମାନକେ ତଲେ ବି ଛାଡ଼ି ନି ହେବାର୍, ପୁରା ସେ ଧରି ପକାବା ଆଉ ପୁରା ଚିଟକି ଦେସି ସେ ପୋକ୍‌କେ ବି। ତାକେ ତ କିଛି ନି ଲାଗେ, ଲେକିନ୍ ଆମକେ ଦେଖଲେ ନା ପୁରା ବହୁତ୍ ଓସ୍କର୍ ଲାଗ୍ସି, ଡର୍ ବି ଲାଗ୍ସି। ଆଉ ପାଟିରେ ବି ପୁରେଇ ଦେବାର୍ ବେଲ୍ ନି କରସି, ଲେକିନ୍ ଆମେ ଦେଖି ପକାସୁଁ ଗା, ଆଉ ତାଙ୍କେ ଆଁଖିରେ ଆଁଖିରେ ରଖିଥିସୁଁ। ଆଉ ଏଟା ଚାଲ ମୁଇଁ ଗଧେଇ ଗୁଧା ଦେସି ତାକେ। ବାବୁ ଗାଧି ପକେଇଲା। ବାବୁ ଗାଧଲା କାଲ୍ ମତେ ବି ଭିଜେଇ ଦେଲା ନା ବେଟା? ହେଁ? ମତେ ବି ଭିଜେଇ ଦେଲୁ? ବାବୁକେ ଦେଖ, ବାବୁକେ ଦେଖ ରେ, ବାବୁକେ ଦେଖ ରେ। ଏ ବାବୁ ମତେ ବି ଭିଜେଇ ଦେଲା, ମତେ ବି ଭିଜେଇ ଦେଲା। ଆମେ ଏଇଟା ବାବୁ ଆଉ ଗାଧି ଗୁଧା କରି ଆଇନୁ ନା, ମୁଇଁ ଆଗରୁ ଗାଧିଥିଲି, ଆଉ ବାବୁକେ ଏଇଟା ଗଧେଇ ଗୁଧା କରି ଆନଲି। ଆଉ ଆଜି ନା ପୁରା ବହୁତ ଲେଟ୍ ଯାକର ଶୁଇଲା ସେ। ଆଉ ଆଜି ଟାଇମ୍ ହେଇଗଲାନ, ଦେଖ, 12:30 ହେଇଗଲାନ, ଏଖେନ୍ ଏଖେନ୍ ଉଠଲା ଏଇଟା। ଆଉ ତାକେ ଉଠଲା କି ସାଙ୍ଗେ ସାଙ୍ଗେ ଗଧେଇ ଦେଲି, ଭଲ୍ ଲାଗ୍ବା ବୋଲି କହିକିରି। ଆଉ ଏଖେନ୍ ଟିକେ ଖୁଏଇଦେବି ତାକେ। ମୁଇଁ ଆଜି ଖୁଅଉଛେଁ ଭାତ୍ ଆଉ କାଣା କି ଅମୃତଭଣ୍ଡା ଆଉ କଦଳୀ ଚଟକା ଦଉଛେଁ ସିଝେଇକିନା ତାକେ, ସନ୍ତୁଳା ଟାଇପ୍‌ର କରିଥିଲି ତ, ବୋଇଲେ ହେନ୍ତା ଦେଇ ଦଉଛେଁ। ଆଉ ବାବୁକେ ଦେଖ ଆମର୍, ଆଉ ମୁଇଁ ବି ମୁଡ୍ ମୁଡା ନୁହେଁ କୁରେଇ ହୁଏନ। ଏ ଛୁଆମାନର୍ ଲାଗି ତ ଖାଲି ଆଉ କେନ କୁରେଇ ହଉଛେ। ଏଟା ବାବୁ ଆମର୍ ସାବୁନ୍ ବି ଭଲ୍ କରି ନାଇଁ ମାଖିକି ଦେଇ। ଆଉ କାଁ କର୍ମା ଚାଲ। ଆଉ ମୁଇଁ ଖାଇ ଖୁଆ ବି ପକାଲିନ ଆଜି। ଉଠଲେ ଫେର୍ ହଇରାଣ କରବା କହିଲି ଆଉ ଖାଇ ପକାଲି। ଆଉ ତାର୍ ଲାଗି ଏଟା ମୁଇଁ ଖାଇବାର୍ ରଖିଦେଇଛେଁ ଗିନାରେ। ର ଦେଖଉଛେଁ ମୁଇଁ କାଣା କାଣା ଖୁଅଉଛେଁ ଯେ। ଏଟା ମୁଇଁ ଏନ୍ତା ଖୁଆବି ଏଟା ଚଟକିକିନା, ଭାତ୍ ଟିକେ ଆଉ ହେଟା ଅମୃତଭଣ୍ଡା ଆଉ କଦଳୀ ଦେଇକିନା ମୁଇଁ କରିଥିଲି। ନାମ୍, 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 ନାମ୍। ଖାଇବା ଯେ ମୁଇଁ ଟିକେ ଟ୍ରାଏଲ୍ କରୁଛେଁ ଏଇଟା। ଚେଷ୍ଟା କରୁଛେଁ। ଆଜି ଫାର୍ଷ୍ଟ ଟାଇମ୍ ଦଉଛେଁ, ମାନେ ରାନ୍ଧିକିରି ଆଜି ଫାର୍ଷ୍ଟ ଟାଇମ୍ ଦଉଛେଁ, ନହେଲେ ସିଝେଇକି ଦିଏଁ। ଓ ମାମା, ମାମା। ମାନେ ଟିକେ ଲେଟ୍ ଲାଗ୍ବା। ଏଇଟା ମୁଇଁ ସାୟା ଗୁଟେ ଦେଇ ଧରିଛେଁ ଏଇଟା। ଦେଖ, ମୁଇଁ ଏବେ କେନେ ସାଦା ଭାତ୍ ଆନିକିରି ଦଉଛେଁ ବୋଲେ ଖାଉଛେ ଏଇଟା। ଏ ଦେଖ, ଦେଖ, ବାବୁ, ବାବୁ। ଏ କାଉ ଆଏ ରେ, ଖାଇଦେବୁ ଆଏ। ବୋବା, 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 ବୋବା। क्या लगा? କେତେଟା ବୁଟି ଆରେ ଯାଉଛ? ଚାରିଟା। ଚାରିଟା। କେବେଠୁ? ଆଜି। ଆଜି। ଆଉ ଆଜି ଯେନ୍ମାନେ ମୋର୍ ଭିଡ଼ିଓକେ ସବୁ ଦେଖଲେ ନା, thank you. ଆଉ ଆଜିର୍ ଲାଗି ମୁଇଁ ଏତ୍କି ମୋର୍ ଭିଡ଼ିଓକେ ଇନେ ଶେଷ କରୁଛେଁ। ଆଉ ଚାଲ, ଆଜି ତ 12, 1ଟା ହେଲାନ, ଆଉ 1ଟାରୁ ମାନେ ଇଭିନିଂରୁ ଆଉ ଗୁଟେ ଭିଡ଼ିଓ ମୁଇଁ ଷ୍ଟାର୍ଟ କରବି, ଆପଣମାନକେ ଦେବି। ଆଉ ନମସ୍କାର, ମୁଇଁ ରହୁଛେଁ। ଆଉ ଛୁଆ ବାବୁକେ ଏଖେନ୍ ଶୁଆବି ମୁଇଁ। ଆଉ ଏଖେନ୍ ତ ମୁଇଁ ଭିଡ଼ିଓ କରି ନି ପାରେ। ଏକା ସଙ୍ଗେ 4 ବଜେ ଶୁଇ ଶୁଆ କିନା ଉଠଲେ ଯାଇକିନି ମୁଇଁ ଭିଡ଼ିଓ କରବି ଆପଣମାନକେ। ଆଉ ଦେଖାମି କାଣା କାଣା କରୁଛେଁ ଯେ। ଆଉ ଆଜି ତ ମୁଇଁ 2 ଦିନର୍ ଭିଡ଼ିଓ ଦେଇଛେଁ। ଆଉ ଯେନ୍ମାନେ ମୋର୍ ଭିଡ଼ିଓକେ ପୁରା ଦେଖଲ ନା, ପ୍ଲିଜ୍ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ ସେୟାର କରବେ। ସବସ୍କ୍ରାଇବ୍ କରବେ ବୋଲି ସିନା ମୋର୍ ଭିଡ଼ିଓକେ ଆପଣମାନେ ପାଇପାରବେ ଆଉ ଦେଖିପାରବେ ଯେ। ଆଉ ସବସ୍କ୍ରାଇବ୍ ନି କରଲେ ଆଉ କେନୁ ମୋର୍ ଭିଡ଼ିଓକେ ପାଇବେ ଆଉ ଦେଖବେ? ଦେଖ, ବାବୁ ଏନ୍ତା ଦୁଷ୍ଟ ହଉଛେ ଏଇଟା। କାଁ କରବ, ଛୁଆମାନେ ଏନ୍ତା ଦୁଷ୍ଟ ହେସନ୍। ପରେ ନି, ସମସ୍ତେ ହେଇଛନ୍, ମୁଇଁ ବି ହେଇଛେଁ।